ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆର୍ ଆପଣମାନେ ବି ଭଲ୍ ଥିବେ। ଇଟା 3 କି 2:30 ବାଜିଛେ ବଲନୁ। ତ ଇଟା ସବୁ ସରେଇଥିଲେ ନା, ଆର୍ ମୁଇଁ ଗଲି, ଅଫିସ୍ନୁ ଆଇଲି, ଖାଇଲି, ଆରୁ ଗଲି, ନେଇ ଛାଡ଼ବାର୍ ତା ବୋଲିକରି କହେଲାକେ। ତ କମ୍ ଲୋକ୍ ଥିଲେ ନା, ଖୁବ୍ ଲୋକ୍ ନାଇଁ ଥାଇ, ଆରୁ ଆମର୍ ପଡ଼ାର୍ ଲୋକ୍ ଏକା ଅଛନ୍ ନା ବଲନୁ। ଆରୁ ଇଟା ମାଡ଼ି ଦଉଛନ୍, ଇଟା କାଣା ଦୁଖୁଛେ କି କାଣା ବୋଲିକରି କହେଲାକେ। ଆରୁ ଇ 2 ସପ୍ତାହ ହେଲା ନା ବଜା ନାଇଁ କରବାର୍ ନା, ବଜା କଲେ ନାଇଁ କେନୁ ଖୁବ୍ ଚର୍ନି ଚାଟ୍ରି ମାନେ ନାଚା ଡେଗା ମାନେ କରୁଛନ୍, ଆରୁ ଖୁବ୍ ଇଟା ହଉଛେ ବଲନୁ, ହେଥିର୍ ଲାଗି ନାଇଁ କରବାର୍ କି କାନ୍ତା ଯେ ମୁଇଁ ବି ନାଇଁ ଜାନେ ହେଟା। ତ ମୁଇଁ ବି ଗଲି ଆର୍ ଇଟା ଟିକେ ଭିଡ଼ିଓ କରସିଁ ବଇଲି ଆର୍ କଲି। ଆପଣମାନେ ତ ଇଟା କହୁଛନ୍ ଯେ ଭିଡ଼ିଓ ଦିଅ, ଭିଡ଼ିଓ ଦିଅ ବୋଲିକରି ବଲନ୍ ତ। ତ ମୋର୍ ବି ଟାଇମ୍ ନାଇଁ ହଉଛେ, ମୁଇଁ ବି ମୋର୍ ପେଟ ପାଟଣା ଲାଗି ମୋର୍ ବି କାମ୍ ଧନ୍ଦା ଅଛେ ବଲନୁ। ତ ସକାଲୁ ସଞ୍ଜ ପତେଇନେ ନାଇଁ ରହି ହୁଏ। ତ ସେ ଜଣେ ଭାଇ କି ଭଉଣୀ ଯେ ଖୁବ୍ ରିକ୍ୱେଷ୍ଟ କରୁଛନ୍, ଦିଅ, ଦିଅ, ଫାଷ୍ଟନୁ ଲାଷ୍ଟ ପତେ ବୋଲିକରି କହେଲେ ତ ପୁରା 5-6 ଘଣ୍ଟାର ଭିଡ଼ିଓ ହେଇଯିବା। ଆର୍ ହେତ୍କି ବେଲ୍ ଭିଡ଼ିଓ କରୁଥିଲେ ବି ମାନେ ମନା କରୁଛନ୍ ବଲନୁ, ଭିଡ଼ିଓ ନାଇଁ କର, ନାଇଁ କର ବୋଲିକରି। ଯେ ମୁଇଁ ତାକର୍ ଘରର୍ ପରମିସନ୍ ମାଗିକରି ମୁଇଁ ଭିଡ଼ିଓ କରୁଛେଁ ଇଟା। ତ ଆଜି ଫେର୍ ଇଟା ଭିଡ଼ିଓ କରୁଥିଲାକେ ଜଣେ କହୁଥିଲେ କି ଭିଡ଼ିଓ ନାଇଁ କର, ଛାଡ଼ି ଦଉଛନ୍, ଛାଡ଼ୁଛନ୍ ବୋଲିକରି। ତ ଯେତେ ପ୍ରଚାର୍ ପ୍ରସାର୍ ହେବା, ମା'ଙ୍କର ଗାନା, ତାଙ୍କର ପ୍ରତିଭା ଲୋକ୍ ଜାନବେ, ଲୋକ୍ ଦେଖବେ, ଲୋକ୍ ଆଇବେ। ତ ଆଜି ଫେର୍ ମୁଇଁ ନାଇଁ କେନୁ ମା'କେ ପଚରେଇଲି ବଲନୁ, ମା, ମୁଇଁ ତମର୍ ଭିଡ଼ିଓ ଦଉଛେଁ, ଲୋକମାନେ ଦେଖବେ ବୋଲିକରି ବଏଲାକେ ହଁ ବୋଲିକରି କହେଲେ। ଆରୁ ମୁଇଁ ଖରାପ୍ ୱେରେ ତ ଭିଡ଼ିଓ ନାଇଁ ବନାବାର୍ ବଲନୁ। ଲୋକ୍ ଜାନବେ, ଲୋକ୍ ଦେଖବେ ବୋଲିକରି, ଲୋକ୍ ଖୁସି ହେବେ ବୋଲିକରି। ଲୋକ୍ ତ ଫଟୋ ଗୁଟକେ ଦେଖିକରି ମୁଡ଼ିଆ ମାରୁଛନ୍ ଆରୁ ହେ ମା, ହେ ଭଗବାନ୍ ବୋଲୁଛନ୍। ଇଟା ତ ଦେବୀ ମା ଚଢ଼ୁଛେ ବଲ ତ। ଆର୍ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ ହଉଛେ, ସମସ୍ତ ଖୁସି ହଉଛନ୍। ତ ଇଟା ସରବାର୍ ଟାଇମ୍ ନେ ମୁଇଁ ଗଲି, ମୁଇଁ ବି ପଡ଼ଲି ବଲନୁ, ମକେ ବି ମାଡ଼ି ମୁଡ଼ା ଦେଲେ। ଆର୍ ମକେ ବି ଭୋଗ ଦେଇଛନ୍, ଇଟା ଖାଇବୁ ରାତିନେ ଆର୍ ସକାଲେ ବୋଲିକରି। ତ ଇଟା ସବୁ ଲୋକ୍ ସରଲାକେ ତାକର୍ ଘରର୍ ଲୋକ୍ ବି ଇଟା ପୋଡ଼ାପୋଡ଼ି ମାନେ କରୁଛନ୍, ଇଟା ଦୁଇ ଭାଇ ହେବେ। ଆରୁ ଭଲ୍ ଲାଗ୍ସି ବଲ ତ, ଲୋକ୍ ତ ସକାଲୁ ନାଇଁ କରି ଜଗି କରି ଅଛନ୍। ଆର୍ ଇଟା ନନା ଗୁଟେ ଆମର୍ ପଡ଼ାର୍ ବଲନୁ, ସେ ବିଚାରୀ ଚାଲି ବୁଲି ନାଇଁ ପାରୁଛେ, ତ ସବକର୍ ଲାଷ୍ଟ ନେ ଇଟା ଲୋକ୍ ଖାଲି ହେଲେ ପଡ଼ବି ବୋଲି ଜଗିଥିଲା, ଜଗିଥିଲା। ତ ହେଇ ବାବୁ ନେଇକେ ଖେଚଡ଼୍ କରୁଛେ ହେଟା। ବୁଢ଼ା ବୁଢ଼ୀ ଲୋକ୍ ତ ସବୁ ଲୋକ୍ ଖେଚଡ଼୍ କରସନ୍, ମଜାକ୍ କରସନ୍। ତ ସେ ରାଗ୍ ହଉଛେ ହେଟା। ମକେ ଖେତା କରଛୁ କେଁ ଯେ ମକେ ଖେଚଡ଼୍ କରୁଛୁ, ହେନ୍ତି ନାଇଁ ବୋଲୁଥିବୁ, ଇଟା ସେଟା ବୋଲି ମଜାକ୍ କରାକରି ହଉଛନ୍। ତ ଆଜି ଖୁବ୍ ସେ ଖୁବ୍ ବଏଲି ଆର୍ ମା'କେ ପଚରେଇଲି, ମା, ମୁଇଁ ଭିଡ଼ିଓ ଦଉଛେଁ, ଦେବି କାଁ ବୋଲିକରି ଯେ ହଁ, କିଛି ଅସୁବିଧା ନାଇଁ ହୁଏ ବୋଲିକରି କହେଲେ, ହେଥିର୍ ଲାଗି ମକେ ଖୁବ୍ ଖୁସି ଲାଗଲା। ତ ଆଜି ଇଟା ଛୋଟିଆ ଭିଡ଼ିଓ ଗୋଟେ ବଲନୁ। ଆର୍ ସବୁବେଲେ ଯାଇକରି ମୋବାଇଲ୍‌କେ ଟାଙ୍ଗି ଦେବାଟା ବି ଲୋକ୍ ସେ ମନ୍ଦ ନଜର୍ ନେଖା ଲୋକ୍ ଦେଖସନ୍, ଇ ଖାଲି ଭିଡ଼ିଓ କରୁଛେ ନା ବୋଲିକରି। ଆର୍ କେନ୍ ଭିଡ଼ିଓ ନେ ଆଏବା, କେନ୍ ଭିଡ଼ିଓ ନେ ନାଇଁ ଆସନ୍, ହେନ୍ତି କାର୍ କେନ୍ତା ପସନ୍ଦ ବଲନୁ, ସବୁ ଲୋକ୍ ଭିଡ଼ିଓ ନେ ଆଏବାକେ ପସନ୍ଦ ନାଇଁ କରନ୍। ତାଙ୍କର୍ ଘର୍ ସାନ୍ ଝିଅ ଗୁଟେ କା ମକେ କହୁଥିଲା କି, ଏ ବା, ତମେ ଖାଲି ଭିଡ଼ିଓ ବନଉଛ ନା କାଁ ବୋଲିକରି। ତ ସେଟାକେ କାଟିଦିଅ, କାଟିଦିଅ ବଏଲା, ସେ ଟିକେ ପରା କରିଥିଲି କି ନାଇଁ। ତ ହେନ୍ତି କିଏ ପସନ୍ଦ କରସନ୍, କିଏ ନାଇଁ କରନ୍। ତାପରେ ଏଟା ଟିକେ ଛାଡ଼ି କରି ମୁଇଁ ଆର୍ ଥରେ ଭିଡ଼ିଓ ବନେଇଲି। ଆଜି ବି ଗୁଟେ କମେଣ୍ଟ ଆଇଥିଲା ଯେ ନାନୀ, ଭିଡ଼ିଓ ଦିଅ ବୋଲିକରି। ସେ ଜଣେ ଏକା ଭିଡ଼ିଓ ଦିଅ ବୋଲିକରି ଖୁବ୍ କମେଣ୍ଟ, ଖୁବ୍ ରିକ୍ୱେଷ୍ଟ କରସନ୍ ବଲନୁ। ତ ନାଇଁ କରି ହେ, ଗଲା ଥର ତ ମୁଇଁ ନାଇଁ ଯାଇନା। ମକେ ବି ଭଲ୍ ନାଇଁ ଲାଗବାର୍, ସବୁବେଲେ ଲୋକ୍ ମକେ ଦେଖୁଥିବେ ନାଇଁ, ଖାଲି ଆଇଲେ ଖାଲି ଭିଡ଼ିଓ ବନଉଛେ ନା ମୋବାଇଲ୍ ଗୁଟେ ଟାଙ୍ଗୁଛେ ବୋଲିକରି। ତ ହେଥିର୍ ଲାଗି ଫିର୍ ବି ତାକର୍ ଘରର୍ ଲୋକେ ପଚରେଇ କରି ଟିକେ ଟିକେ କରସିଁ ବଲନୁ ଆପଣମାନକର୍ ଇଚ୍ଛା ନେ।